ଜୟ ମା ଦୁର୍ଗା, ଜୁହାର ଫ୍ରେଣ୍ଡସ୍, ମୁଇଁ ପିଙ୍କି ସ୍ୱାଗତ କରୁଛେଁ ଆପଣମାନକୁ ମୋର୍ ଚ୍ୟାନେଲ୍ ଶୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍‌କେ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ଭଗବାନ କରୁନ୍ ସବୁବେଲେ ଭଲରେ ଥାଉନ୍। ତ ଚାଲୁନ୍ ଫ୍ରେଣ୍ଡସ୍, ଆରମ୍ଭ କର୍ମା ଆଜିର ବ୍ଲଗ୍। ତ ଏଟା ସକାଳ ଟାଇମ୍, ଆଉ ଏନେ ଗଧା ପଧା ସାରିକିରି ମୁଇଁ ଏଟା ପୂଜା ଟିକେ କରିଦଉଛେଁ। ଆଉ ସକାଲୁ ଗାଧିକିରି ଯଦି ପୂଜାଟା କରିଦେଲେ ବେଲେ ବାକି କାମ୍ ତ ହେରୁ କରି ହେସି ନ। ଆଉ ଇହାଦେ ତ ମଲି ଫୁଲ୍ ବହୁତ ଫୁଟୁଛି ପୁରା, ମୁଇଁ ନେକ୍ସଟ ଦେଖାମି ଆପଣମାନଙ୍କୁ, ଟିକେ କମିଛି ହେଲେ ବି। ତ ପୂଜା ସାରିଲି, ଆଉ ଏଇନା ମୁଇଁ ଏଇଟା ଚା ଟିକେ କରୁଛେଁ। ଆଉ ଆପଣମାନେ ତ ଜାଣିଛନ୍ ଭଲସେ, ଚା ଟିକେ ନାଇଁ ପିଇଲେ ମୋର୍ କାମ୍ ଧନ୍ଦା ଷ୍ଟାର୍ଟ ଏକା ନାଇଁ ହୁଏ। ତ ଏଇନା ଦେଖୁନ୍, ଅଦା ଟିକେ ଦେଇକିରି ଆଉ ଗୋଲମରିଚ ଟିକେ, ଏଇନା ଏଇଟା ଚା ଟିକେ କରୁଛେଁ। ଆଉ ଦେଖୁନ୍, 7, 7:30 ହେଇଛେ କିନି, ଖରା କେତେ। 7, 7:30 ତକ୍ ବହୁତ ଦୁରିଆ ହେଇଗଲାନ, 6 ବଜେରୁ ଖରା ଷ୍ଟାର୍ଟ ହେଇଯାଉଛି। ଆଉ ଚା ପତର ପିଇଲି, ଆଉ ଏଇନା ଦେଖୁନ୍, ଏଇଟା ବାସନ ଟିକେ ରଖୁଛେଁ। ଆଉ ଏଇଟା ଦେଖୁନ୍, ଏନ୍ତାଟା ମାନଙ୍କୁ ଏଇଟା ଗୋଟେ ଥିରେ ଏକା ରଖିଦେଇଛେଁ। ତ କିଚେନ୍‌ରେ କେନ୍ କେନ୍ ସିଆଡ଼େ ତ କବୋର୍ଡ଼ ନାଇନ ବେଲେ ଟିକେ ସେଟ୍ କରବାର୍ ଲାଗି ରଖବାର୍ ଲାଗି ପଡ଼୍ସି। ଆଉ ଏଇଟା ଗୋଟେ ଦେଖୁନ୍, ଆପଣମାନଙ୍କର ସାଙ୍ଗେ ସେୟାର ନାଇଁ କରିଥାଇ, କପ୍ ଗ୍ଲାସ୍ ରଖବାର୍ ଲାଗି ଏଇଟା ମଗେଇଛେଁ, ବଢ଼ିଆ ହେଇଛେ ପୁରା। ଆଉ ଏନେ ଭାତ ହେଇଗଲାନ। ତ ଆଜି ପୁରା ରନ୍ଧା ରୁନ୍ଧି ସାଦା ଏକା କରଲି ମୁଇଁ। ଏନେ ଭାତକେ ଦେଖୁନ୍, ଏନେ ମତେ ସୁବିଧା ଲାଗ୍ସି ଭାତ ଛାନବାର୍ ଲାଗି। କେନ୍ ଆମ୍ବକେ ଫ୍ରିଜରେ ଥୋଇଥିମି କି? ତ ଫ୍ରେଣ୍ଡସ୍, ଆଜି ଟିଫିନ୍ କିଛି ନାଇଁ ବନେଇ। ଏଟା ଦହିବଡ଼ା ଆଲୁଦମ୍ ଆନିଥିଲି, ଦୁହି ଛୁଆର ବହୁତ ସଉକି। ତ ଏଇନେ ଦେଖୁନ୍, ତିନି ମା ଛୁଆ ଏଇଟା ଖାଉଛୁଁ, ଆଉ ତାରପରେ ବାକି କାମ୍ ଧନ୍ଦା। ତ ଭାତ ତ କରିଥିଲି ନ, ଆଉ ଡାଲମା ଟିକେ ନ କଲି। ତ ଏଇନେ ଏଇଟା ଦେଖୁନ୍, ଡାଲିକେ ମୁଇଁ ବସେଇ ଦଉଛେଁ। ଇଆଡ଼େ ଚା ଟିକେ ଥିଲା, ନିଜେ ପିଇବେ ବେଲେ ଗରମ କରିଦଉଛେଁ। ଆଉ ଫ୍ରେଣ୍ଡସ୍, କାଲି ଦେଖିଥିଲି ମୁଇଁ ପରିବା ସନ୍ତୁଳା କରିଥିଲି, କାହାକେ ନାଇଁ ରୁଚାଲା ସେଟା। ନାଇଁ ରୁଚାଲା ବେଲେ ଅସଲ କଥା ଇଆଡ଼ୁ ସିଆଡ଼ୁ ଟିକେ ଖାଇ ଦେଇଥିଲେ, ତ ରାତିରେ କେହି ନାଇଁ ଖାଇନ। ତ ମୁଇଁ ସେଟାକେ ଟିକେ ଡାଲମା କରିଦଉଛେଁ। ଆଉ କେନ୍ତା କରି କର୍ମି କାଣା ମୁଇଁ ଦେଖଉଛେଁ। ଡାଲିରେ ଖାଲି ଲୁଣ ଦେଇକି ଟିକେ ସିଝେଇ ଦେଇଛେଁ। ତ ଇହାଦେ ପିଆଜ, ଲେସୁନ୍ ଟିକେ ଦେଇକିରି ଖରିକେ ଏକା ପଚେଇକିରି ବସେଇଦେମି। ତ ସବୁବେଲେ କେତେ ସମାନଟା ଏକା ଖାଏମା, ତ ଚାଲୁନ୍ ଟିକେ ନୂଆ କରି ପକାମା, ଟିକେ ରିସ୍କ ନଉ। ଆଉ କେନ୍ତା ଲାଗ୍ବା ଯେ, ପହଲା ଟାଇମ୍ ଲାଗି ମୁଇଁ ଏନ୍ତାକି ଲିଆ ବଡ଼ି ଟିକେ ପକଉଛେଁ। ଆଉ ମତେ ଯାହା ଲାଗୁଛେ ଭଲ୍ ଲାଗ୍ବା, ତ ହେଥିଲାଗି ବେଶୀ ନାଇଁ ପକାଏ, ଟିକେ ବାଗିର୍ ମୁଇଁ ରଖିଥିଲି ଲିଆ, ସେଟାକେ ଧୁଇ ଧୁଆ ବେଲେ ବାଛି ବୁଛା ଦେଇଛେଁ, ଧୁଇ ଧୁଆ କରି ରଖ୍ସି। ଆଉ କେନ୍ତା କରି ପକଉଛେଁ କାଣା ଯେ, ଚାଲୁନ୍ ମୁଇଁ ଦେଖାମି ପୁରା ନୂଆ ଷ୍ଟାଇଲ୍ରେ। ଆଶା ତ ଅଛେ ଭଲ୍ ଲାଗ୍ବା ବୋଲି, ବାକି ଦେଖୁଁ, ପକେଇ ସାରୁ, ଶୁଖୁ, ଖାଇ ଖୁଆ ସାରୁ, ତାହେଲେ ଯାଇ ଜଣା ପଡ଼ବା। ତ ଚାଲୁନ୍ ମୁଇଁ ଦେଖାସି କେନ୍ତା କରି ପକଉଛେଁ ଯେ। ତ ଦେଖୁନ୍, ଇନେ ମୁଇଁ ଆମ୍ ଅଦା ନେଇଛେଁ, ଲେସୁନ୍ ଆଉ କଞ୍ଚା ମିର୍ଚା। ତ ଆମ୍ ଅଦାକେ ଆଉ ମିର୍ଚାକେ ଟିକେ ଧୁଇ ଧୁଆ ଦେଇଛେଁ। ଆଉ ଦେଖୁନ୍, ଇଆଡ଼େ ଏଇଟା ଦହି ଥିଲା, ତ ମୁଇଁ ଦହି ଦେଇକି ଟିକେ ପକାମି। ଆଉ ଭଲ୍ ଲାଗ୍ସି ଦହିରେ, ବାକି ଆମ୍ ଅଦା ଲେସୁନ୍ ନାଇଁ ଦେଇଥି କେଭେ, ଏଥର ଟିକେ ଏକ୍ସପେରିମେଣ୍ଟ କରୁ। ଆଉ ଇଆଡ଼େ ତେଲରେ ଦେଖୁନ୍, ଏଇଟା ପିଆଜ ଆଉ ଲେସୁନ୍ କାଟିକିରି ଟିକେ ଭାଜି ଦଉଛେଁ। ଆଉ ସାଇଡ଼୍ରେ ତାୱାରେ ଏଇଟା ଭେଣ୍ଡି, ବାଇଗଣ ଆଉ ପାତଲଘଣ୍ଟା ଭଜା। ଆଉ ଦୁଇ ବାପ ଛୁଆର ବହୁତ ସଉକି ଏଇଟା, ତାକୁ ଯଦି ଡାଲମା ଟିକେ ସାଙ୍ଗେ ଏଇଟା ହେଇଛେ ବେଲେ ବହୁତ ବଢ଼ିଆ। ତ ପିଆଜ ଲେସୁନ୍ ଭାଜି ହେଇଗଲା, ଏଥିରେ ମୁଇଁ ହଲ୍ଦି, ନୁନ୍ ଆଉ ଟମାଟୋ ଟିକେ ଦେଇଛେଁ। ତ ଭାଜି ହେଇଗଲା ପରେ ଦେଖୁନ୍, ଡାଲିରେ, ସିଝା ଡାଲିରେ ପକେଇଦେଲି। ଆଉ ତାର୍ ଉପରେ ମୁଇଁ ଦେଇଦେମି କାଲିର ପରିବା ସନ୍ତୁଲାକେ। ଆଉ ବାସ୍, ଆଉ କିଛି ନାଇଁ। ଏଟାକେ ଟିକେ ଘାଣ୍ଟି ଘୁଣ୍ଟା ଦେସି, ପ୍ରେସରର ଖାପନି ବନ୍ଦ କରିଦେମି ଆଉ ବସେଇଦେମି। ତ କରେଇରେ ବି ଥିଲା, ତ ଧୁଇ ଧୁଆ କରି ପାନି ଟିକେ ଦେଇ ଦେଇଛେଁ। ଏଇଟା ଦେଖୁନ୍, ଇଆଡ଼େ ଡାଲି ହଉଥାଉ, ସିଆଡ଼େ ଆମର୍ ଭଜା ବି ହେଇ ଆଇଲାନ, ଟିକେ ଉଲ୍ଟି ଉଲ୍ଟା ଦେସି। ତ ଫ୍ରେଣ୍ଡସ୍, ସେ ଦେଖୁନ୍, ଏଠାନେ ମୁଇଁ ମିର୍ଚାକେ, ଅଦାକେ ଆଉ ଲେସୁନ୍କେ କାଟି ଦେଇଛେଁ। ଗ୍ରାଇଣ୍ଡିଙ୍ଗ ନାଇଁ କରବାର୍ ଦେଖୁନ୍, ଆଉ କୁଟି ଦଉଛେଁ। ଗ୍ରାଇଣ୍ଡିଙ୍ଗ କଲେ ଗୁଟେ ଅଲଗା ପଲେଇ ଆଏସି, ଆଉ ଯଦି କୁଟି ଦେବେ ବେଲେ ଗୁଟେ ଅଲଗା। ତ ଏନେ ଦେଖୁନ୍, ମୁଇଁ ବାହାର କରିଛେଁ ଦହି, ଆଉ ଦହିରେ ଆଉ ଗୁଟେ ଜିନିଷ୍ ଦେଖୁନ୍, ମୁଇଁ ଜିରା ପାଉଡର ଦେଇଛେଁ। ଭାଜିକରି ଜିରାକେ ଗୁଣ୍ଡ କରିକି ରଖିଦେଇଥିସି, ଦହିରେ ଯେତେବେଲେ ବି ପକାବି କାମ୍ ଦେସି। ତ ସେଥିରେ ମୁଇଁ ଦେଖୁନ୍ ସାଦା ଲୁଣ ଦେଇଛେଁ ଆଉ କଳା ଲୁଣ ଦେଇଛେଁ ଦୁହିଟା। ଆଉ ଏ ଦେଖୁନ୍ କେନ୍ତା କୁଟି ଦେଇଛେଁ, ବେଲେ ଯେତେବେଲେ ଖାଏବେ ଚାବି ହେଲା ବେଲକେ ତାର୍ ଫ୍ଲେଭରଟା ଜାନି ହେବା, ହେନ୍ତା ହେଥିର୍ ଲାଗି ଏକା ମୁଇଁ କୁଟିକିରି ପକେଇଛେଁ। ତ ଦହି ସାଙ୍ଗେ ସବୁକେ ମିଶେଇ ଦେଲି ଆଉ ଲିଆକେ ବାଛିକିରି ଧୁଇ ଧୁଆ କରି, ବେଲେ ଧୁଇକରି ଯଦି ରଖବେ ବେଲେ ତଲେ ବାଇଲଟା ପଡ଼ି ଯାଏସି ଲିଆର। ତ ଫ୍ରେଣ୍ଡସ୍, ସାନି ସୁନା ଦେଲି। ଆଉ ଖରା ଜୋର୍ ହେଲାନ, ଏଇଟା 10 ପାଖାପାଖି ହେଇଗଲାନ, ତ ମୁଇଁ ବାରିଆଡ଼କେ ଆଉ ନାଇଁ ଯାଇନ। କୁଲାରେ ଏଇଟା ବେଶୀ ତ ନାଇଁ ନ ଲିଆ ନାଇଁ, ଟିକେ ନ ଅଛେ, ବେଲେ କୁଲାରେ ହେଇଯିବା, ହେଥିଲାଗି କପଡ଼ାଟେ ଦେଇ ଦେଇଛେଁ। ଆଉ ତାର୍ ଉପରେ ଦେଖୁନ୍, ଏଇଟା ଲିଆ ବଡ଼ି ପକେଇ ଦଉଛେଁ। ତ ଫ୍ରେଣ୍ଡସ୍, ମୋର୍ ଛୁଆମାନଙ୍କୁ ବଡ଼ି ବିଲକୁଲ ହିଁ ପସନ୍ଦ ନାଇଁ, ଦୁଇ ଛୁଆ ନାଇଁ ଖାନ୍, ପାପଡ଼ ଟିକେ ଖାଏସନ୍। ଆଉ ମତେ ଭଜା ବଡ଼ି ଠାନୁ ଲିଆ ବଡ଼ି ଟିକେ ବେଶୀ ଭଲ୍ ଲାଗ୍ସି, ଛୋଟ୍ ଦିନୁ ଏକା। ତ ମୋର୍ ମା ସବୁଦିନ ପକେଇ ଦେସନ୍। ଆଉ ଇନେ ଦେଖୁନ୍, ଏଇଟା ମୁଇଁ ଖରାରେ ଟିକେ ଦେଇଦେସି। ତ ପୁରା ହରବରରେ ଏଇଟା ମାର୍କେଟ ଟିକେ ଯିବାର ଥିଲା, ଦୁକାନ ସାମାନ ବି ନାଇନ କିଛି, ସରଲାନ। ଆଉ ଛୁଆମାନଙ୍କର ଛୁଟି ଥିଲେ ତ ନିହାତି ଟିକେ ଟିକେ ଦରକାର, ତାକର ଖାନା ପିନା ଟିକେ ଯାହା କଲେ ବି ଅଲଗା ହେଇଯାଏସି। ତ ଏଇଟା ଇନେ ଦେଇଥିସି, ଆସଲେ ଦେମିନ ବୋଲିକିରି। ଆଉ ସିଆଡ଼େ ଦେଖୁନ୍, ଆଗରଟା ହେଟା ଶୁଖୁଛେ। ତ ଆମେ ଦୁଇ ଜଣ ରେଡ଼ି, ବାହାରଲୁ ଏଇଟା ମଲ୍କେ। ତ ଇନେ ପହଞ୍ଚି ଗଲୁ, ଯାହା କିଛି ବି ଘିନବାର ଥିଲା, ଏଇଟା ଚାଲିଛେ ଆମର ଘିନାଘୁନି। ଆଉ ଆମେ ଯେବେ ବି ଆଏସୁଁ, ବିସ୍କୁଟଟା ନିହାତି ଆଉ କେକ୍ଟା। ମୋର୍ ଦୁହି ଛୁଆର ବହୁତ ସଉକି ବିସ୍କୁଟ ଆଉ କେକ୍। ତ ତାକର୍ ଖାନା ପିନା ତ ଅସଲ ନ, ଘରେ ଏକା ଛୁଆମାନଙ୍କର ଖାନା ପିନାଟା ଅସଲ। ତ ଆସଲା ପରେ ଦେଖିଲି ଏଇଟା ଯେ ଦେଖୁନ୍, ଗୁରସ୍ ହେନ୍ତା ଏକା ରଖିଦେଇଛନ୍, ତ ଗୁରସ୍ ଟିକେ ଗରମ କରିଦେସି। ଆଉ ଇଆଡ଼େ ଦେଖୁନ୍, ଡାଲମା ବି ପୁରା ରେଡ଼ି। ତ ଫ୍ରେଣ୍ଡସ୍, ବାଥରୁମ୍କେ ଯାଇଥିଲି ଆଉ ଭାଙ୍ଗିଗଲା। ଭାଙ୍ଗିଗଲା, ପୁରା ଫୁପଲି ହେଇଗଲୁ। ହଁ, ଫୁପଲି। ବୁଝା? ଝଗଡ଼ା ଯାଉଛି। ଓକେ। ଦୁଇଟା ବେଗ୍ ଖୁଲବାରେ ପୁରା ଲାଗି ପଡ଼ିଛନ୍, କାଣା କାଣା ଅନା ହେଇଛେ କାଣା ଯେ। ବାକି ତ କିଛି ନାଇଁ, ତାକର୍ ଖାନା ପିନା କାଣା ଅଛି ସବୁ। ଖାଇ ହେଇଗଲାନ, ମୁଇଁ ହରବରରେ ଦେଇଦେଇଥିଲି। ତ ଏଇଟାକେ ନେସି ମୁଇଁ ଯେତେ ସନ୍ଧ୍ୟା ତକ୍ ଯେନ୍ ଜାଗାରେ ଖରା ବାଜବା ହେନ୍ତା ଜାଗାରେ ରଖିଦେସି ଯେ ଶୁଖୁଥିବା ପୁରା। ଆଉ ଆଗରଟା ପୁରା ଶୁଖିଗଲାନ, ଖୁଲିଦେଲେ ବି ହେବାନ। ଏଇଟା ମୁଇଁ କଖାରୁ କଲି ଯେନ୍ କୁରିକରି ଦେସନ୍, ହେନ୍ତା କୁରିକରି ଟିକେ ଆଉ ଲେମ୍ବୁ ପାନି ଟିକେ ଦେଇକରି ପକେଇଥିଲି ପହେଲାଟା। କାଣା? ବଢ଼ି ଆସୁଛେ। କାଣା ନେଇନ? ନାଇଁ ବୁଝିପାରିଲି। କାଣା ନେଇନ? ବୁଝା ସାଙ୍ଗେ ନେଇନ, ଏଇ ଚକୁ ବଢ଼ିଆ କାମ ଦେବା ପୁରା। ହଁ, ପଡ଼ବା ଗୋ ମା। ଏବାଟେ କର୍ନକେ ରଖିଦେଇଥା। ଏଟା ଫ୍ରିଜରେ ଥୋଇ ଦେଇଥା। କର୍ନ ଥୋଇ ଦେଇଥା, ଆଉ ଗୁଟେ କାଣା ଥୋଇବୁ ରହ, ଚିଜ୍। ତ ଏନେ ଦେଖୁନ୍, ଏଟା ବଢ଼ା ବଢ଼ି ମୁଇଁ କଲିନ। ଆଉ ପୁରା ସିମ୍ପଲ୍ ଥିଲା ଆମର୍ ଲଞ୍ଚଟା। ଦେଖୁନ୍, ଭାତ, ଡାଲମା, ଆଉ ତାକର୍ ଲାଗି ଏଟା ଭେଣ୍ଡି, ବାଇଗନ୍, ପାତଲଘଣ୍ଟାର ଚଟନି। ମତେ ବିଲକୁଲ ନି ଭଲ୍ ଲାଗେ, ମୁଇଁ ଲେମ୍ବୁ ହିଁ ଖାଏମି। ଲେମ୍ବୁ, ଲୁଣ, ମିର୍ଚା ଆଉ ପିଆଜ, ଆଉ ତାର୍ ସାଙ୍ଗେ ବଡ଼ି ଆଉ ପାପଡ଼। ତ ଫ୍ରେଣ୍ଡସ୍, ଆଜିର ବ୍ଲଗ୍ରେ ଏତ୍କି ଏକା ଥିଲା। ଆଉ ଆପଣମାନଙ୍କୁ ଯଦି ଭଲ୍ ଲାଗୁଛେ, ଲାଇକ୍ଟେ କରୁନ୍। ବହୁତ ତ ଗ୍ୟାପ୍ ହେଇଗଲା, 3 ମାସଟି ପୁରା ଡିସକଣ୍ଟିନ୍ୟୁ ହେଇଗଲା ମୋର୍ ବ୍ଲଗିଂଟା। କାଁ କର୍ମା, ହେନ୍ତା କିଛି ଅସୁବିଧା ଥିଲା, ନାଇଁ ବି ଭଲ୍ ଲାଗୁଥାଇ ଦେବାର୍ ଲାଗି, ହେଥିଲାଗି ନାଇଁ ଦଉଥାଇ। ଇନୁ ଆଡ଼କେ କଣ୍ଟିନ୍ୟୁ କର୍ମି। ତ ଫ୍ରେଣ୍ଡସ୍, କଣ୍ଟିନ୍ୟୁ କରୁନ୍। ରହେଲି, ଫେର୍ ନେକ୍ସଟ ଭେଟ୍ ପଡ଼୍ମା ଆଉ ଗୁଟେ ବ୍ଲଗ୍ରେ। Bye friends.